କାହା ବକରା? ହଁ। ଏ ତମକେ ଉଲ୍ଟି ହଉଛେ। ଏ ମୁଇଁ ଖୁତେଇଛେଁ। ଉଲ୍ଟି ହଉଛେଁ ବୋଇଲୁ ଯେ ପଡ଼ି ଯିବୁ ଛୁଆ। ଉଲ୍ଟି ହଉଛେ ବନି ବା। କାଁ ସେ, କାଁ ବୋଇଲା? ହେତି ଲାଗି କହେସି, କାନା ଜଡ଼ା ତେଲ ଦେଇ ହବନି ଗାଁ। କାନେ ଦେବୁ ଯେ ଆର୍ଥିଂ ପାଇବା କା, ନଖ ମୁଡ଼ି ଥି ଦେଲେ ସଲ ସଲ ଘିସସି କିନି। ଏ ଜୁହାର ଚଲିବ ନାହିଁ। ଏ ଟାଉନର ଜୁହାର ଚଲବା। ଇ ଦିଦି ତ ଗାଁ ଗହଲି। ଚିକଲି ନା ଆମେ ଖଟୁଛେଁ, ଗହଲିଟା ଲାଗି। ଛତିଶଗଡ଼ର ଜୁହାର ନି ଚଲେଇ ନେ। ବଡ଼ ମହଲରଟା କର। ଆମର ଏ ପଦମପୁରଟା ଇ ବିବିରି ଗହଲି ଥି ଖଟଲା ନା, ତୋର ସେଟା ଲାଗୁ। କାଣା ଲାଗବା? ତୋର ଆଗ ପଲଟ। ଆଗ ପଲଟ ବୋଲେ କାଣା ରହିଛେ? ଆଗ ପଲଟ ବୋଲେ ଏନ୍ତା। ଆର୍ ଏନ୍ତା ହେଲେ ପଛ ପଲଟ। ଓ ବୋଲେ ସିଧା ହେଲେ ଯାକି। ହଁ। ମକସର ଜୁଆକେ କଥା କହି ପାରବ ବୋଲଛ। ହଁ, ପେଟି ଲାଗିଯିବ, ମା। ମୋର୍ ରାନୀ ହେଇଛି, ପେଟି ଲାଗିଯିବ। ଏ ଭଲେ ଥ, ତଲେ ଥ, ନୂଆ ବନ୍ଧରେ କୁଇଁ। ଆରୁ ବାବୁ ହେବା କି ନନୀ ହେବା ଯେ ବାବୁ ଗୁଟେ ହେଲେ ବନେ ତା, ନନୀ ଗୁଟେ ଆନିଛନ୍। ନନୀ ଗୁଟେ ହେଇଛେ, ବାବୁ ଗୁଟେ ହଉ। ମାମୁଁ କରବେ ପାଇ ଉଠ। ଉଠ, ଉଠ। ଭଞ୍ଜା ଭାଞ୍ଜି ବୋଲବୁ ରେ ଗାଡ଼ ଶୁଆ, ଏନ୍ତା କଥା ନି କହେବୁ। ଯେତେ ପାପ କରୁଛୁ ପୁଣ୍ୟ ହେବା ବୋଲେ। ପୁଅ ଝି ସେଟା ସମାନ ଟା। ଆଧାର କାର୍ଡ କରି ଯିବୁ। ତମର ଏନା ମୁଖର ବି ହେଇଛନ୍ ଭାଇ, ଲମିଛନ୍। ହଁ, କେନ ସେ ଅଛନ୍? ହେ ଲଗେ ଆଛନ୍ ନା ହୋ। ଯେ ନା ଗୋ ଉଧର ବାପା। ଯେ ନା ଗୋ ଉଧର ବାପା। ଇଟା କେନ୍ତା ହେଇଛେ ବୋଲଛେ? ହେତି ବେଲେ ମନେ ଥିଲେ ତମକୁ ଦେଖିଲେ କେନ୍ତା ହଉଛନ୍, ମୁଇଁ କ୍ୟା କରିବି? ଇଥର ପୋଲିଓ ନ ହେଇ ଦେଇ କରି ଆନିଛ ପରେ। ପୋଲିଓ ନ ଦେଲା ଉଆଲ। ଓଏ। ବା କେନ୍ତା ସେନ୍ତା ହଉଛନ୍? ଆଗୋ, ମକର ଘରେ ମାନ୍ୟ କରବେ। କାଁ କରବେ, କାଁ କରବେ? ମକର। କାଁ କରବେ? ତମକୁ ମାନ୍ୟ କରବେ। ମାନ୍ୟ କରବେ। ଯେ ନା ଗୋ ଉଧର ବାପା। ଆଗୋ, ମୁଡ଼ିଆଟେ ମାରୁଛେଁ ଦେଖ। ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ, ଲାଖ ଲାଖ ଟଙ୍କା ଦେଇକରି ବିହା କରିତିନି ରେ, ତୋର ଘାଁଟାକେ ଦେଲୁ ଖାଇ। ନି ମରି ଗୋ, ଜିଛେ, ତାକେ ଡିଭୋର୍ସ ଦେଇଦେଲି। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ ଖାଇ କେତେ ଦିନ ଥିବୁ। ସବୁଦିନ ଜିଇଥିବା। ମୁଇଁ କାଁ ହେମି ଯେ ନା ଗୋ? ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କ୍ୟା ବୋଲି? ରାମ भयो ଭୈୟା ଶ୍ୟାମ ଭଜୋ। ହଁ। ସକଳ ପାପ ତୁମ୍ହାରି ହୃଦୟ ତେଜୋ। ହେଲା। କୋଟି ଯଜ୍ଞ କର, କୋଟି ତୀର୍ଥ କର, ବେକାର ରାମ ନାମ କେ ହୃଦୟ ଧରୋ। ମଲା ବେଲକେ ଭଗବାନର ନାମକେ ଜପବାର କଥା। ମଲା ବେଲକେ ଭାଇ ଖାଇ କେନର ପିଲା, କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତନ ଦରନ ଜଠନ ଭାବ ନାତନ ଟଢ଼େଇ ପତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବାହୁ। ଇନର କଥା ସେନ କହୁ ଭାଇ ଖାଇ। ସୁରସୁତର ଭି ନାଇଁ ପେତା। କାଲି ଟକମେନ୍ ଦେଖେ ଯୋ ଆମର ଗାଁ ସିଲିର ବଲକ ଥି। ଆମର କାଏଁ ଗଲା? ତାର ଦେହ ଠିକ ନାଇଁ ନ। ହଏ। ସଜିଆ ଲୋକ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଳିଲି। ଗାନରେ ବଡ଼ ଆନନ୍ଦେ ସଦନ, ଗାନରେ ବଡ଼ ଆନନ୍ଦେ ସଦନ, ସେଠାରେ ଭେଟିଲି ରସିକ ରାଜ। ମୁଖେ ନ ମାଡ଼େ ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ତୁତି ମୁଖେ ନ ମାଡ଼େ ଲାଜ। ହେ ଭାଇ ଖାଇ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଳିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଳେ ମୁଇଁ ପ୍ରବେଶ ହେଲି। ହଁ, ହଁ। 11 ଯେ ହେଲା, ହଁ। ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା। ଏହିପରି 11 ନମ୍ବରରେ ପଡ଼୍ସି। 11 ନମ୍ବରରେ ପଡ଼୍ସି ସେ କୁମ୍ଭ ରାଶି। ହଁ, ହଁ। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସିଲା ବେଲେ ଦେଖିଲି ଯେ ବାବୁ, ଛୋଟଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଏ ମା, ସବୁଦିନ ଛୋଟ। ସେ ବାବୁ ତ ବଚ୍ ଖାଇଲା ଗଛ୍ ଏନ୍ତା ବଢୁଛେ, ବେଙ୍ଗ ଖାଇକିରି ଡେଙ୍ଗ ହେଉଛେ। ହଁ। ତମେ ଗୁଟକି ଖେଲ, କୁଟକି ହେଲ। ହଁ। ତମର ନନୀ ଯେ ଖିରି ପିଇକି ଚିରି ହଉଛେ। ଷଢ଼ ନୟନ ଦଶ ଚରଣ, ବେଣୀ ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେଣୀ ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି, ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୁତି ମୁଖେ ନ ମାରେ ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ଦୁତି ମୁଖେ ନ ମାରେ ଲାଜ। ନନିଲ, ହଁ। ଷଢ଼ ନୟନ ଦଶ ଚରଣ, ବେଣୀ ଭୁଜ ମୁଖ ଚାରିଟି ବଦନ। ହଁ। ଷଢ଼ ନୟନ ହେଲା ଯେ, ହଏ। ଗାଏର୍ ଯୁଡ଼େ, ଦୁଇ। ସେ ବାଛୁରୀର ଯୁଡ଼େ, ଚାର୍। ସେ ବାବୁର ଯୁଡ଼େ, ଛଅ। ଏହିପରି ଛଅଟା ଆଖି ଗଲା। ଆହା। ଦଶ ଚରଣ, ବେଣୀ ଭୁଜ ମୁଖ ଚାରିଟି ବଦନ। ହଏ। ନନୀ, ଗାଏର୍ ଗୁଟେ ମୁହଁ। ଦଶ ଚରଣ, ବେଣୀ ଭୁଜ ମୁଖ ଚାରିଟି ବଦନ। ହଏଲା। ଦଶ ଚରଣ ହେଲା ଯେ, ହଁ। ନନିଲ, ହଁ। ଗାଏର୍ ଚାରିଟା ଗୋଡ଼। ଚାର୍। ସେ ବାଛୁରୀର ଚାରିଟା ଗୋଡ଼। ଆଠ। ସେ ବାବୁର ଯୁଡ଼େ ଗୋଡ଼। 10। ଏହିପରି ଦଶ ଚରଣ ଗଲା। ବେଣୀ ଭୁଜ ମୁଖ ଚାରିଟି ବଦନ। ହଁ, ହଁ। ନନୀ, ହଁ। ଗାଏର୍ ଗୁଟେ ମୁହଁ। ଏକ। ସେ ବାଛୁରୀର ଗୁଟେ ମୁହଁ। ଦୁଇ। ସେ ବାବୁର ଗୁଟେ ମୁହଁ। ତିନ୍। ବେଣୀ ଭୁଜ ବେଲେ ବାବୁର ଦୁହି ହାତେ। ହଁ, ହଁ। ଯେତେବେଲେ ଗୁର ଧୁତୁସନ୍, ହଁ। ସେ ଠେକିକେ ଚେପେ କରି ତାକର ଗୁଡ଼େ। ହଁ। ସେ ଠେକିର ଗୁଟେ ମୁହଁ। ଚାର୍। ସେ ଠେକିନୁ ଯେତେବେଲେ ଫେଣଟା ଉଛୁଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କରେ ଭାଇ ଖେ ଅଲା ଯୁଗେନ ବିନସରମେନ ମୋର୍ ଘରକେ ନିଶାରା ଥିଲନ ପନ କଥା ଧରି କରି ଆଇଛେ। ତମର ଆଡ଼େ ଚଲୁଥିବା। ଏମାନେ ତ ତାଙ୍କର ନିଜର ହଏ। ନା ରେ ଗାଡ଼ୁସୁଆ, ହେଥିର୍ ଲାଗି ରେ ଶଳା ମେସିନ୍ ଯୁଗୁ ଯାଉଥିଲୁ କେଁ? ହେଁ? ରୋଇଖିଆ, ଡବକି ମରୁଛେ। ଆମର୍ ଆଡ଼େ ଭଞ୍ଜା ମାନକେ ଦେଖଲେ ଘରକେ ଡାକି ନେସନ୍, ଥାଲିନେ ଠିଆ କରିଦେସନ୍, ପାହା ଧୁଇକରି ପାଏନ୍ ପିଇଲେ ଲୋକ୍ ତରି ଯାଏସନ୍। ଇ ଭାଇ ଖେର୍ ଦେଇଛେ ଭରିଛେ ଯେ ସବକେ ଶିକାମି ବଲବା ଯେ ହେବା କେଁ? ଇଟା ତ ମୋର୍ ବେପାର୍ ଏ ନା ଗୋ ମାମୁ। ଇ ବେପାର୍ ଭାଇ ଖାଇ ତ ବୁଡ଼ି ଗଲା ବଲେ ଦିନ ଦୁଇପହର ଭାଗି ପଟ୍ ପଟ୍ ଭୁକେ ମରବା। ଅବନାକୁ ଧରୁଛି ତରା, ଅମନା ନାଇଁ ହୁଆ ଏଥର। କେନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୁତି ମୁଖେ ନ ମାଡ଼େ ଲାଜ। ହରେ ନା ଲୋ ମକର। ଅବନାକୁ ଧରୁଛି ତୋର, ଅମନା ନାଇଁ ହୁଅ ଏଥର। ହଁ। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତୁମର ଚରଣ ଧରିକରି ତମକୁ ଜୁହାର କରି କରି କହୁଛେଁ। ସେ ବାବୁ ତ ମତେ ମାଇଁ ବୋଲବେ, ଏନ୍ତା କଥା କାହିଁ କହେବେ? ଆମେ ନାଇଁ ଯାଉନ, ତୁମେ ଯ, ଯ ନ। ମାମୁ। ପାରେ ଚାଲ। ପାରେ ଚାଲ, ସେ ପିଲାର କିଛି ଅଭାବ ନାଇଁ। କେତେ ଧାନ କମେଇଛନ୍ ଯେ ଭେଲା କହିଦେ। ରାତି ଏଇଛନ୍। ତମେ ସୁଖେ ଖାଇବ, ତମର ଲାଗି ଆମେ ମତେ କେନ୍ ସେ ପିଲା ମନ କରୁଛେ ରେ। ରେ ଆମେ ହେଲେ କେନ ପସନ୍ଦ କରୁଛୁଁ। ଅଗରିଲା ପୋଲାରେ କେନେ ଖୁଚା ଦେମି ଯେ ସବୁଆଡ଼େ ବୁଟି ମାରବା, ଉଷୋ ମାରି ମାରି। ସତ୍ କଥା ହେ। ହଁ, ବଡ଼ ସୁଖେ ଖାଇବ ରେ ମା। ସେ ପିଲାର କିଛି ଅଭାବ ନାଇଁ, ଏଥର 25 ଏକର ଜମିନ ଚାଷ କରିଛେ। କେତେ ଧାନ ପାଇଛନ୍ ଯେ କହିଦେ। ବସ୍ତେ ପାଇଛେ। ହେଟା ତୁମେ ଭୋଗ କରବ। ଆର୍ ବିଲ୍ଡିଂ କେତେଟା ବନେଇଛନ୍? ତିନି ବିଲ୍ଡିଂ ଅଛେ, ତିନି ବିଲ୍ଡିଂ ଅଛେ। ତମେ ଘରୁ ଭଟା କେ ନାଇଁ ବାହାର, ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ବି ଅଛେ। ଆହା। ଖାଇଦବ, ହଗିଦବ। ତମେ ହଗଲ ଖେଲ ଆର୍ ଇନକେ ଆଇଛ। ନାଇଁ, ତୁମେ ହଗି କରି ଖାଇଥିବ ଆର୍ ଇନକେ ଆଇଥିବ ନାଇଁ କେଁ? ବାହାରକେ ବ୍ୟବହାର। ଆମରଟା ନାଇଁ ନ ପଡ଼ିଆ। ଖାଲି ତମରଟା ପଡ଼ିଆ ଅଛେ ନ, କେନ ପାଇବ ରେ? ବୁଢ଼ା ବର ତେଲ ପିସି ପିସି ମର। ହଁ। ଆଉ ପିଲା ବରରେ ୟେସ୍ କର। ଆହା। ଆମର ପିସାରେ ରହିଛା। ତମେ ଏସ୍ କର ଆର୍ ଜଲଦି ଭାଗ ଯାଅ। ମାମୁ, ମୋର ମେଡିସିନ ଇନ କାମ ନି ଦେଲା। ହେଥିର୍ ତ ଏକ୍ସପାୟରି ଡେଟ୍ ଗଲାନ, ତୁମେ ଦେଖ ଘିନି କରି ଆଇଛ। ନରସିଂହନାଥରଟା ନାଁ ଅଛେ ଗୋ ନା। ଆୟୁର୍ବେଦିକ ଔଷଧ। ନାଇଁ ଗୋ, ତୋର ମେଡିସିନ ବେଶୀ ୟୁଜ ହେଇଗଲା ନ କିନି? ହଏ, ତେ ଜାନିଛ ରେ ଗରସୁଆ। ଯେନା ହୋ ମକର, ସତେ ନି ଯ କେଁ? ତାର ବିଲକୁଲ, ବିଲକୁଲ ନାଇଁ। ମାମୁ, ନାଇଁ ପତିଆ, କିଛି କଥା ନି ବୋ। ବୋଲେ ନି ବୋଲା ବୋଲେ ସେନେ ତୁଇ ଯା ଔଷଧ ଲଗଉଥା, ବ୍ରହ୍ମା ବି ସରି ନି। ନି ବୋଲେ ଔଷଧ ନି ରହେବ। ହେ ଦୁତିକା ବଇଲେ ଯାଉଛି ମୁହିଁ, ମୋର ଭଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ହଉ, ହଉ। ଗଲା ବାଟ ତତେ ମାରୁହା ପରମା। ଘିଚିବା ବୁଢ଼ା ହୁଡ଼ା। ନାଲୁ ନନୀ। ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ସତ୍ କଥା ଲୋ। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ସମାନଟା ଲୋ। ମିତା ମାହାସାତ ଲୋକା, ତ ଆମର ଘରୁ ମେଲା ହାତେ କେନ୍ତା କରି ଯିବେ? ହଏ ଲୋ। ପିଠା ମଡ଼ା ଗୁଡ଼ା ଦୋ ବନେଇ ଦେମା ଯେ, ମାମୁ ଘରେ ଖଣ୍ଡେ ବାଡ଼ି ଜାଗି ନେଇ ଛାଡ଼ବେ। ଆଗ ମାମୁ। ଚେତିଥା, ଯଉଛେ। ଚେତିଥା, ଯଉଛେ। ଦୁତି ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ, ଭାଇ, ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲା କି ଭରି ମୋର୍ ଦୁତି ଚତୁରୀ ଭାଇ ଯା ଯା ନ ଫେରି। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲା କି ଭରି ମୋର୍ ଦୁତି ଚତୁରୀ ଭାଇ ଯା ଯା ନ ଫେରି। କପଟିଆ କାହ୍ନୁ ମୋର କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁଦେ ପିଲାକେ ମା କପଟ ମତେ। ଭାଇ ଖାଇ ନେବୁ ଭୁଲାଇ କି ନେବୁ ଭୁଲାଇ। ଆର୍ କପଟ କରି ମତେ। କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର ବୃତ୍ତିକେ ଶୁଣ ଭାଇ ନାରୀର ତନ। ସବୁଲେ ମାର ଇତାର ଇଞ୍ଜିନକେ ପ୍ରେସର ନି ହୁଏ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର ବୃତ୍ତିକେ ଶୁଣ ଭାଇ ନାରୀର ତନ। କପଟ କରିଣ ଲୋ ସେ ମୂଢ଼ ରାବଣ। ଆରେ ଭାଇ, ଭାଇ। ଏ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପଲକେ ମା କପଟ କରି ମତେ। ବୁଦ୍ଧି ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲ। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟରେ ଶକୁନି ମାତୁଲ। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ମୋର ଭାଇ, ହେ କପଟ କରିଣ ଲୋ ପଶା ସେ ପକାନ୍ତେ। ଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଭାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ମରେ ଭାଇ ଖାଇ। ଡିସପ୍ଲେ ଉଡ଼େଇ ଦେଲେ କାଁ ରେ? କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କାଁ ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ହଏ। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ହଏ ଲୋ। ଇ ଭାଇ ଖେ ପୁରା ମିତ୍ନୀ ଏ। ହଁ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା କହି ଯାଇଛେ। ହଏ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ ପୋକ ପଡ଼ବା। ସଲିଟ ପୋକ ପଡ଼ବା ରେ ଭାଇ ଖାଇ, ତୋର ଟୁଣେ ସଲିଟ ପୋକ ପଡ଼ବା। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବା କେ ପୋକ ନି ପଡ଼େ। କାଁ ହେଲା ଯେ? କାଁ ବୁଝ ଗୋ ମା ମାନେ, ତମେ କହ। ହେ ମା ମାନେ ହେନେ ଦେଖବାର ଫେର୍ ଖାଲି ତମକେ ଦେଖୁଛନ୍, ଆମକେ ନି ଦେଖବାର। ଆର୍ ତମର ହାତେ ଗୁଡ଼େ ବଲା ପୋକ ନି ପଡ଼େ। ହାତେ ଗୁଡ଼େ ପଡ଼ୁ ମା। ବିବରି ମିତା ମାର୍ସାଦ ବଏଲା। ହଁ। 12 ବରଷ ହେଲା ତାର ଖଟବା। ହଁ, ହଁ। କେଭେ ଆଇଥିଲା ତମର ଘରକେ? ନି ଆସି, ଆମର ଗାଁ ଗଲା। ଦୁଇଟା ଛୁଆର ମା ହେଲା। ହଁ, ହଁ। ରାତ ଜାଗର ଆଇଛି। ହଁ। ଆଁ? ମିତା ମାର୍ସାଦ ବୋଲି ଆଏଲା ଯେ ପିଠା ମଡ଼ା ଏତେ ଆନଲା। ହଁ। ଘର ଭିତରକେ ଢୁକେଇ ଦେଲ। ହଁ, ହଁ। ତାର ଛୁଆ ଯୁଡ଼େକେ ହେନେ ବସେଇ ଦେଲା। ସୀତା କାକରେ ନାଇଁ କେ? ଆର୍ ତାର ମୁରୁଷକେ ଯେ ଇନେ ବସେଇ ଦେଲା। ପିଠା ମଡ଼ା ଯେ ଢୁକେଇ ଦେଲ, ଆର୍ ଏନ୍ତା କରି ଯେନେ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପୋକ ନାଇଁ ପଡ଼େ। ନାଇଁ, ନାଇଁ, ମିତା ମାର୍ସାଦ ବୋଲିକରି ତ ଜାନୁଛେଁ। ହଁ। ମିତା ମାର୍ସାଦ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଇବା ଯେ, ଇ ଭାଇ ଖାଇକେ ନେ ମାରମୁ ଯେ, ଆମର ମଝା ଘରକେ ନେମୁ, ମଝା ଘରେ ବସାମୁ, ଆର୍ ଇ ଭାଇ ଖାଇକେ ଖାଇବାରକେ ଦେମୁ ଯେ ଖାଇବାର ଯିବା। ମାର ଭାଇ ଖାଇକେ, ମାର ଭାଇ ଖାଇ। ଇଏ କାଇଁ ତାର ଇନକେ ଖରାପ କରବା। ଇଟା ପାପ। ନାଇଁ, ନାଇଁ, ବଡ଼ା କଥା। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଘଏତା କରବ ତାହା। କାଁ ହେଲା ଜି? ଏ ମା, ନାଇଁ, ନାଇଁ, ତୁଇ ଯଦି 100ଟା ବାଭନକେ ଖୁଆବୁ, ହଏ। ହେତେ ପୁଣ୍ୟ ନାଇଁ ନ, ମା ମାନକେ ପଚର। ହଁ, ହଁ। ଆର୍ ଯଦି ଗୁଟେ ଭଞ୍ଜାକେ ଯେ ଘଏତା କରି ପାରୁଛେ, ହଁ। ହେତେ ପୁଣ୍ୟ। ଛି ରେ। ତୁମର ଆଡ଼େ ତୁମର ମାଇ ମାନକେ ବିହା ହେସ କେଁ? ଆଁ? ତୁମେ ତୁମର ଆଡ଼େ ତୁମର ମାଇ ମାନକେ ବିହା ହେସ? ହେମି ବୋଲୁଥିନି, ଲକଡାଉନ ପଡ଼ିଗଲା ବୋଲେ ନି ହେଇପାରେ ନ। ତୋର ମାଇ ତ ଅଣ୍ଡା ବେଟି ପୁରା ରେ ଗାଡ଼ ସୁଆର। କେ ତୋର ମାଇକେ ବିହା ହେବୁ ତୁଇ? ଯେ ମାମୁ ଘର। ହଁ। ମକର କମା। ମାମୁ ଘରେ ଯହବା। ହେତରା ନ ବାନ୍ଧି ଦିଅ ଆର୍ ବନେଇକରି ପିଟ ଯ। ବରର ପାପ ଲାଗବା। ମତେ କାହାରି ପାପ୍ ନି ଲାଗେ। ଯେ ମାମୁଁ ଗୋ, ଗୁଟେ କଥା ଗୋ। କାଣା ଜାନିଛ? କାଣା ଗୋ ମା? ସାଙ୍ଗେ ଥିଲେ ଭାଗ ଖାଇ ବସନ୍। ହଇ। ମୋର୍ ମକର ଘର ସାଙ୍ଗେ ତୁମେ ବି ତ ଆଇଥିଲ। ହଇ। ମୋର୍ ମକର ଘରେ ତ ଦିରା ନେଲେ। ହଇ। ତମେ ହେଲା ଦିରା ନି ନିଅନ। ନାଇଁ ଗୋ ମା, ମୁଇଁ ସେ ବେଲେ ମୋର୍ ଟାଇମ୍ ଥିଲା, ଜିରଉଥିନି, ଏବେ ଜିରେଇ ପାରୁଛେଁ କାଁ? ହଁ, ହଁ। ଆଗୋ, ହେତରାକେ ଚାଲ ନ। ନାଇଁ ଗୋ ମା। ଆସ ଗୋ। ନାଇଁ, ମୁଇଁ ବେଶୀ ଟେକି ଦଉଛେ କି ନି? ଯା ଟେକଲେ ବି ଆସ ଗୋ। ପଛେ ସକାଳ ବେଲେ ଯିବୁ। ଇନ ହଗି ଦେମି। ଇଚ୍ଛା ଇନ ଠିଆ ହ। ଇନ ହଗି ଦେମି। Oh my God! ବାପା। ତୋର ବାପା ନାଇଁ ନ, ସକାଳ ବେଲେ ତୋର ବୁଆ ଆଇନୁ। Oh my God! Oh my God! ଏ ବାବୁ, ମୋର ଏସିଡ୍ ଟେକି ଦଉଛେ। ମେଡିସିନ ନେବି ଡ୍ୟୁଟି ପୂର୍ଣ୍ଣ। Oh my God! ଯେ ମାମୁଁ ଗୋ, କାଣା କରବ ଜାନିଛ? ଇ ଚନା ବେରକେ ଜୁଗିଥିବ, ଆର୍ ତମକେ ପରେ ସେ ବାବୁ କହି ପଠେଇଥିଲେ, ସେ ବାବୁକେ ତମେ ଯାଇକରି କହେବ, ଦୁହି ଲୋକ ଯିବ ଆର୍ କହେ ସେମାନେ ହେଲେ ଆମେ ବିଶ୍ୱାସ କରମୁ ଗୋ। ଦେଖ, ଚନା ବେର ପାଇଲୁ। ଜଗା, ତମେ ଦି ଲୋକ୍ ସିନା ମାରିଛ, ତମକେ ଗାଁ ପଡ଼ା, ଛୁଆ ପିଲା, ବୁଢ଼ା ବୁଢ଼ୀ ନୁ ସବେ ମାରବେ। ଆର ଜନ ନୂଆ ଜନ ହେମ। କେନେ ରହିଲେ, କାଣା କଲେ, ସମିଆ ଯେ ଏତେ ବିତି ବିତି ପଲେଇ ଗଲାନ। ମୋର୍ ସଖାର ବି ବାଟ ନାଇଁ। ସଖା! ସଖା! କାଏଁ ଲାଗା? ଇଟା କିଏ ବାନ୍ଧିଛେ ତମକୁ? ଆର୍ କିଏ ବାନ୍ଧିଛେ? ଇଟା ସେ ମାମୁର୍ ବହେନ୍ ମହେଶି। କାଁ ହେଲା? ମାମୁର୍ ବହେନ୍ ମହେଶି। ମାମୁର୍ ବହେନ୍‌କେ ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ। ମୁଇଁ ଯେ ମହେଶି ବୋଲି ଉସତ୍ ହଉଥିନି। ଉସତ୍ ହେବନି ତୁମେ? ସଖା, ତେ କାନ୍ଦୁଛ କାଁ କରି? କାନ୍ଦୁଛ କାଁ କରି? ତମକୁ ଯେ ତେନ୍ତା ପିଟି ଦେଲେ। ଶୁନ ତ, ଯାଇଥିଲ ମୋର୍ ମାଇ ଘରକେ? ହଁ, ଯାଇଥିଲୁ ରେ ବା। ମୋର୍ କଥା କହେଲ? ହଏ। ମୋର୍ ମାଇକେ ଆନଲ? ହଏ, ଆନଲୁ, ଧର। ଏତେ ଟେନସନ କେନ୍ତା ହେସ? ମୋର୍ ମାଇକେ ଆନଲ? ଯାଇଥିଲି ବେଲ ଯେ ଆନଲ କାଁ ବୋଲଛ? ଯାଇଥିଲୁ ତୋର୍ ମାଇ ଘରକେ। ହଁ। ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ। ବ୍ୟବହାର ବୋଲେ? ନାଇଁ କହ, ତୋର୍ ମାଇ ଘର ବ୍ୟବହାର ସବ୍ ବାରାଆଡ଼େ ଉଛୁଲୁ ଯାଉଛେ ରେ ବୁଆ। ଚାରିଆଡ଼େ ପୁରା ବ୍ୟବହାର ନି କହନ ପେଚ୍ ପେଚ୍ ହେଇଯାଇଛେ। ଭଲସେ ମାନ୍ୟ ଦନ୍ୟ ନି କରି କେଁ ତମକୁ? ଏକ ନମ୍ବର। ଆଁ? ବ୍ୟବହାର ନି କହନ ପିଲା, ଖାଲି ତୋର୍ ନାଁ ଧରି ଦେନୁ। ମୋର୍ ନାଁ ଧରଲ ତ? ତୋର୍ ନାଁ ଧରବା ଟାଇମ ଲାଗଲା। ହଁ। ବୁଆ ମୋର୍ ଭଞ୍ଜା ପଠେଇଛନ୍ ବୋଇଲି। ହଁ। ଘରକେ ଧରି ନେଲି। ହଁ। ପଲଙ୍କରେ ବସେଇ ଦେଲି। ହଁ। ଯେନ୍ ପ୍ରକାରେ ଟିଫିନ ଦେଇ ବସଲେ କାଁ ରେ। କାଣା କାଣା ବନେଇଥିଲେ? ଖାଲି ପୁରୀ ଆର୍ କି ମଗେଇଥିଲେ? ପୁରୀ ଆର୍ ତରକାରୀ। ହଁ। ଆର୍ ସେଥି ଫେର୍ କେଲା ଗୁଟେ ଗୁଟେ ପକେଇଦେଲି। କେତେ ଖାଇ ପାରଲ? 2 କେଜି। ମୋର୍ ହେନ୍ ଟେନ୍ କମ୍ ବୁଆ, ଦେଖୁଛୁ। ଆର୍ ଧୁତି? ବୁଆ, 2 କୁଇଣ୍ଟାଲ ଘିଚିଛେ, ବୁଢ଼ୀ ହେଲେ ଗଲେ କାଁ କରବୁ ରେ, କୁଇଣ୍ଟାଲ ବାଟେ ଘିଚୁଛେ ଏବେ ଦେଖ। ହେ ହୋ। ବିଦ୍ୟାଳୟ। ବିଦ୍ୟାଳୟ କେ? ଶୌଚାଳୟ ବୋଲମି କାଁ? ବିଦ୍ୟାଳୟ ନେ ବିଦ୍ୟାରଣ ବୋଲ ତ। ବିଦ୍ୟାଳୟ। ସଖା, ବୋଇଲେ 2 କୁଇଣ୍ଟାଲ ଖାଇଛ? ନାଇଁ କହନ ପିଲା। ବୋଇଲେ ହେଥିଲାଗି ତୁମେ ଏକଲା ପଲେଇ ଆଇଲ? ହଁ, ଆର୍ ତୋର୍ ଦୁତି। ହଁ। ଖାଏଲା, ଖାଏଲା। ହଁ। ବୁଆ, ମୋର୍ ମୁନୁଷ ମୋର୍ ପଛେ ପଛେ ଡଗରେଇଛେ ବୋଇଲା। ହଁ। ଆର୍ ଗୋଠେ ତାକର ମୁନୁଷ ବି ଆଇଛନ୍ ବୋଇଲେ? ହଏ। କେନ୍ଟା? ଆର୍ ଗୋଠେଇ ବସଲା ରେ ବୁଆ। ହଁ। ଯେନ୍ତା ଗୋଠେଇ ବସଲା ମୁଇଁ ଦେଖିନି। ହଁ। ଆଗୋ ଦୁତି ନାଇଁ ତ ବୋଇଲେ ଚାଲ ଯଉଁ ବୋଇନି। ହଁ। ବୁଆ ଯେନ୍ତା ଉଠିଦେଲା ତାର୍ 33 ତ ଲପ୍, ଲପ୍, ଲପ୍ କଲା। ହଁ, ହଁ। ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମୋର ମାଜା ଡାହି ବୋଇନି ଆର୍ ମୁଇଁ ଫେରା। ଯେ ଇଟା ଭଲ୍ ନି କଲ ସେ। କାଁ ହେଲା ଜି? କେନ୍ତା ବୋଇଲେ ମୁଇଁ ସାଙ୍ଗେ ପଠେଇଥିଲି ଦୁଇ ଲୋକ ଯିବ ବୋଲିକିରି। ହଏ। ଦୁଇ ଲୋକ ଗଲ, ଠିକ୍ କଲ। ହଁ। ହେଲେ ଏକେସରା ଆଇଥିଲେ ଭଲ୍ ହେଇଥିତା। ବନେ ବୁଝଉଛୁ। ତୁଇ ମେହେଜି ପାଇବୁ ଆର୍ ମୋର୍ ଜୀବନ ଯିବା। କାଲକେ ମେହେଜିକେ ଭାଗ କରବୁ ବୋଇଲେ ହଁ କରବୁ? ହେଟା ବାଇଗନ କି ପାତଲଘଣ୍ଟା ଯେ ହେଟା ଭାଗ କରମା। ହଁ, ତୁଇ 8 ଦିନ ରଖବୁ, ମୁଇଁ 8 ଦିନ। କଥା କହୁଛ। କେନ୍ତା? କେନ୍ତା ବୋଲୁଛ? ବୋଇଲେ ତୁଇ ଖାଇବୁ ଚକେଲ ଆର୍ ମୁଇଁ ଗନମି କଣା। ହେନ୍ତା ନି ସଖା। ତୁମେ ଦୂତୀର ସାଙ୍ଗେ ଯାଇଥିଲ, ଦୂତୀର ସାଙ୍ଗେ ଯାଇଥିଲ, ଭଲ୍ ହେଇଛି ତା। ଯଦି ଦୂତୀ କେନେ କାଣା ହେଇଯାନ, ବଦନାମ କିଏ ପାଇବା? ଚତୁର୍ଭୁଜର ଯାହାର କଥା ସେ ବୁଝ ବଏଲା, କାଁ ବୁଝ? ହେ ବଦନାମ ତମକୁ ହେବା ଆର୍ ମତେ ହେବା। ମତେ କାଁ କରି ହେବା? ତୁମେ ଯାଇଥିଲ ଯେ। ତୁଇ ଚୁରେଇ ଯିବୁ ଆର୍ ମତେ ଲୋକ୍ ବାନ୍ଧବେ କାଁ ତାହା ବୋଲି। ନା ଧଇଲେ ତମକୁ ନି ବାନ୍ଧନ୍। କାଁ ବୋଲ, ସାଙ୍ଗେ ଯାଇଥିଲୁ ବୋଲି? ହଁ। ମୁଇଁ ନାଇଁ ବୋଲମି, ନାଇଁ ଗୋ ବୁଆ, ନମସ୍କାର ମା। ଯେ ସବୁ କଥା ଛାଡ଼, ଆମେ ଦୂତୀର ପାଖକେ ଟିକେ ଯିମା ଯୋ। ଯେ ଗୁଟେ କଥା ଗା ପିଲା। ହେଁ? ଯିବାରଟା ଯାଏତି। ଦିନୁଲି ହେଲେ ଯାଏତି ଗା ବୁଆ। ଇ ରାତୁଲି ତୋର ମାଇ ଘର ରାସ୍ତା ତ ଜଙ୍ଗଲିଆ ରାସ୍ତା ରେ ବୁଆ, ଜାନିଛୁ। ହଁ। ଝାଡ଼ ଜଙ୍ଗଲ ପିଟି ହଉଛେ, ମୁଇଁ ରାତି କାଁ ହେଲା ତୋର ଝାଡ଼ ଜଙ୍ଗଲ ପିଟି ହଉଛେ? ମୁଇଁ ଦିନୁଲି ସିନା ସେତେବେଲେ ଯାଇଛେଁ। ହଁ। ଇଟା ରାତିର୍ ଉଲି ଯାଇ ପାରମି କାଁ? ଯେ କାଁ ହେଲା, ନାଇଁ ଦେଖି ପାରବାର କାଁ? ନାଇଁ ଗୋ ବୁଆ, ଝାଡ଼ ଜଙ୍ଗଲ ପିଟି ହଉଛେ, ରୋଡ ରାସ୍ତା କିଛି ନାଇଁ ଦିଶବାର ଅନ୍ଧାରେ। ଲାଇଟ୍ ରଖିଛ? ଲାଇଟ୍ ଟିକେ ଘିନି ଯା, 180 ଟଙ୍କା ଦେଇଛେ। ଆନ ତ ଦେଖମା। କମ୍ପାନୀ।